ଜୁହାର। ମୁଇଁ ହଉଛେଁ ଦେବେନ୍ଦ୍ର ସାହୁ। ଯେନ୍ ଆଜ୍ଞାକୁ ଦେଖୁଛନ୍, ସେ ହଉଛନ୍ ଆମର୍ ନୂଆଗଡ଼ର ଭଗବାନ ଭୁଏ ଆଜ୍ଞା। ତ ଯେନ୍ ବାଦ୍ୟଟା ଦେଖୁଛନ୍, ଘୁଡ଼କାଟା, ଆମେ ଛୁଆ ଦିନୁ ଇ ଘୁଡ଼କାକେ ଛୋଟ ଦିନୁ ଦେଖି ଆସୁଥିଲୁ। ଗାଁ ଗହଲି ମାନକେ ଏଟା ବଜଉଥିଲେ, ନାଚୁଥିଲେ, ସବର ସବରେନ୍ ବୋଲୁଥିଲୁ। ସେ ଜିନିଷଟା ଲୁକି ଯାଉଛେ। ଯେନ୍ ଲୁକଲା ଜିନିଷଟେ, ଇ କଲାଟା, ଇଟାକେ ଆଗକେ ଆନବାର୍ ଲାଗି ଆମର୍ ପଶ୍ଚିମ ଓଡ଼ିଶା କଳାକାର ମହାସଂଘ ଗୁଟେ ଉଦ୍ୟମ କରିଛେ ଯେ ଆଜ୍ ଗୁଟେ କାଦୋ ଭିତରୁ ପଦମ ଫୁଲ ଯେନ୍ତା ଫୁଟସି, ଠିକ୍ ସେନ୍ତା ଗୁଟେ ଗାଁ ଭିତରୁ ବାହାର କରି ଆନିଛେ ଭଗବାନ ଭୁଏ ଆଜ୍ଞାକୁ। ଆଉ ସେ ପ୍ରଦର୍ଶନଟା ଟିକେ ଆପଣମାନେ ଦେଖନ୍, ଟିକେ ବଜନ ବବା।